ଗାଇସ୍, ଆମେ ବାହାରି ପଡ଼ୁଛୁଁ ଏଟା ଆଜି ପିକନିକ୍, ଆଉ ଯିମା ଆମେ ରାବଣଦୋର। ଆଉ ସାମ୍ନାରେ ଅଛି ଆମର ଇନୋଭା ଗାଡ଼ି। ଆଉ ଚାଲ ବ୍ୟାକ୍ କ୍ୟାମେରାରେ। ସାଙ୍ଗେ ଅଛନ୍ କୃଷ୍ଣା ଦା। ଆଉ ସିଆଡ଼େ ଦୁଇ ଲୋକ, ଆମର ହିରୋ ଦୁଇଟା ଅଛନ୍। କୃଷ୍ଣା ଦା। ଆସୁଛନ୍ତି ବାକି ନାଇଁ। ଆଉ ସାମାନ ପତ୍ର ଏଇଟା ଅଛି ବ୍ୟାଗରେ। ସେଟା ଆମର ସୁରେନ୍ଦ୍ର ଦାଦା ଆଗ ଅଛନ୍, ଆଉ ସେଟା କୃଷ୍ଣା ଦା ବ୍ୟାଗ ଧରିକିନା ଚାଲଲେ। ହାଇ କର କୃଷ୍ଣା ଦା ଟିକେ। ବହୁତ ଖୁଶ ଆଜି କୃଷ୍ଣା ଦା। ଗାଇସ୍, ଆମର ଆଗରୁ ପଲେଇ ଆସିଛନ୍ ଏଟା ବହୁତ ଲୋକ ୟାର। ଇନେ ତ ଗାଡ଼ି ଏତ୍କି ଭିଡ଼, ବାବାରେ। ଦେଖ। ୱାଓ, ପୁରା ୱାଟରଫଲ୍। ଆମେ ବି ନେକ୍ସଟ ଟାୱେଲ ଫାୱେଲ ଲଗେଇକିନା ଆସିବୁ ପଳେଇବା। ଓ ଭାଇ ରେ ଭାଇ ରେ ଭାଇ ରେ। ବାସ୍। କାଟି ଦେବି। ଏ ତାର କଭର ହୋ। ଆଉ ଗୁଟେ ଏବେ ମସଲା ପକଉଛନ୍। ପିଆଜ ଲାଲ ହେଇଗଲା ପୁରା। ପିଆଜ ଲାଲ ହେଇଗଲା ଦେଖ। ଆଉ ସେ ଜୁଏ ଜୁଲେ ନି ପାରବା, ତାର ଭାତ କେବେ ରାନ୍ଧବା ଭଗବାନ କେ ଜଣା। ଏଟା ତାକର ଡିପାର୍ଟମେଣ୍ଟ। ଏ, ତାକର ଡିପାର୍ଟମେଣ୍ଟ, ଏଟା ଦୁସରା ଡିପାର୍ଟମେଣ୍ଟ। ଭାତ। ମସଲା ପକା ରେଡି। ଦେଶୀ ମସଲା, ଗୋଟା ମସଲା। ମସଲା, ଗୋଟା ମସଲା ପକା। ଗୁରୁ ପକଉଛନ୍ ଏଟା। ପୁରା ବହୁତ ଏନ୍ଜୟ କରୁଛନ୍ ଆଜ୍। ପୁରା କଡ଼ାକଦାର ପ୍ୟାକ୍। ତ ଚିକେନ ଛଡ଼ା ହେଲା ଏଟା, ଦେଶୀ ମାଂସର ଭାଇ। ତା ସାଙ୍ଗେ ଗୁରୁ ଟିକେ ଆଣିକି ଯାଇଛନ୍ତି। ଭଲ ଲାଗେ। କେଡ଼େ ସୁନ୍ଦର ପିସ୍ ଏଇଟା ଦେଖ, ପକେଇ ଦେଇଥିଲେ ଆର୍ କହୁଛନ୍ କି ନାଇଁ, ଭୁଜି ଦିଅ, ଦେଶୀ ମାଂସ ଭାଇ। ଦେଶୀ ମାଂସ ଭାଇ। 30 ଟଙ୍କା। ନୁନ୍ ଟିକେ ବାଜୁ। ତ ଇଆଡ଼େ ସଲାଡ ବନାବାର ତୟାରୀ ଚାଲିଛେ ଏଟା। ଆମେ ସେ ଲେମ୍ବୁ ଆନିଛୁଁ, କାଗଜି ଲେମ୍ବୁ। କାଗଜି ଲେମ୍ବୁ ଆମର ଇ ଏରିଆରେ ମିଲସି, ପ୍ରାୟତଃ ଆମର ଡଙ୍ଗରଲା ନାଇଁ ମିଲସି। ଆମର ନିୟମଗିରି ପାହାଡ଼ ଯେନ୍ ଅଛେ, ହଁ, ସବୁଆଡ଼େ ନାଇଁ ମିଲେ, ଇଟା କାଗଜି ଲେମ୍ବୁ କହେସନ୍। ଲେମ୍ବୁ ଟିକେ ପାଖେ, ପାଖେ। ଛୋଟ ଅଛେ, ସେଟା ବଡ଼ ରହିସି। କେବେ ଦେଖି ନଥିବେ। କେବେ ଦେଖି ନଥିବେ। ଇଟା ଦେଖ, ଇଟା ଦେଶୀ ଲେମ୍ବୁଟା। ଦେଶୀ ଲେମ୍ବୁ, ଗୋଟେ କାଗଜି ଲେମ୍ବୁ, ନାଇଁ? ଏଇଟା କାଗଜି ଲେମ୍ବୁ। ହଁ। କିନ୍ତୁ ଛୋଟିଆ ବଡ଼ ବେଶୀ ରସ। ସଲାଡର ତୟାରୀ ଚାଲିଛି। ତମର ଗୋଡ଼େ ନେ ବାଜବା। ତ ଭାତ ରେଡି ହେଇଗଲା ଏଟା, ଭାତ ଗାଲୁଛନ୍ ଆମର ହର ଭାଇ। ଚିକେନ କଷା ବି ରେଡି ହେଇଗଲା। ଟିକେ ଯିବା। ଜୟ ଭୋଲେନାଥ। ଭାତରେ ଘିଅ ଢଲା ହଉଛି ଏଟା। ତ ହ୍ୟାଲୋ ଗାଇସ୍, ଆମେ ଏଇଠୁ ଏଟା ପିକନିକ୍ କରବାର୍ ଲାଗି ଗୁଟେ ଝରଣ ପାଖକେ। ତ ଆଜି ପାର୍ଟି ଫାର୍ଟି କର୍ମା ଆଉ ବହୁତ ଏନ୍ଜୟ କର୍ମା। ଆଉ ସାଙ୍ଗସାଥି ମାନେ ପୁରା ବହୁତ ପୁରୁଣା ଦାଦା ମାନେ ଆସିଛନ୍। ଏଟା ଏବେ ଖାନା ବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ସୁରେନ୍ଦ୍ର ଭାଇ ଏଟା ଭାତ ବାଢ଼ୁଛନ୍। ଦେଖ, ଭାତ ସବକର ଜାଗାରେ ବଢ଼ିଗଲା। ଗୋସାଇ କେନ୍ତା ବାଢ଼ୁଛନ୍? ଗୋସାଇ କେନ୍ତା ବାଢ଼ୁଛନ୍ ଦେଖ ଏଟା। ଦିନକେ ପରେ 35,000 ନେସନ୍। ଟିକେ, ଟିକେ, ମତେ ଆଲୁ ଥିଲା ତ ଦିଅ ଆଡ଼େ ବୁଆ। ଏଇଟା ତମର ଆଲୁ। ଭାଇ, ମୁଇଁ ଆଲୁ ଅଛେ ବୋଲି ଦିଅ। ଆଜ୍ଞା, ଆମର ଆଲୁ ଆର୍ ହାଟ କାଟି। ତୁମେ ହାଟ ବସିବା ପରେ। ହଁ, ହାଟ ବସିବା। ହଁ, ଏବେ ଚାଲ। ବହୁତ ସୁନ୍ଦର। ଆମେ ଲେଟ୍‌ରେ ଆସ୍‌ନୁ, ଲେକିନ୍ ଆମେ ବହୁତ ଜଲ୍ଦି, ଆମର ସବୁ ଭାଇ ଟିକେ କାମ କାର୍ଯ୍ୟରେ ଥିବା ଲୋକ, ସେଥିର୍ଲାଗି ଆମେ ଜଲ୍ଦି ରାନ୍ଧି ପକେଇନୁ, ଆଉ ଆମର ଖାନା ରେଡି ହେଇଗଲା। ତ ଖାନା ପିନା ରେଡି ହେଇଗଲା ଏଟା, ଆରୁ ଏବେ ଖାନା ପିନା ଖାଇ ପକାମୁ ନା, ଆଉ ବର୍ଷା ହେବାର ସମ୍ଭାବନା ଥିଲା, ଜଷ୍ଟ ଖରା କରିଛେ। ଦେଖ ଗାଇସ୍, ଝରଣା ବି ଅଛେ। ଖାଇ ସାରିଲା ପରେ ଆମେ ଗାଧି ଯିମା। ଆଉ ଭିଡିଓଟା ଭଲ ଲାଗେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ କର। ସହି ହୁଏ, ସେଥିର୍ଲାଗି ଆମେ ଷ୍ଟାର୍ଟ କନୁ। ଷ୍ଟାର୍ଟ କଲୁ। ଆପଣ ମାନେ ବି ଲାଲ ଲୁଣି ନାଇଁ ବୁହାବେ, ଆମେ ଖାଉଛୁ ହେଲା। ଇଟା ଖାଇବାଟା ଗୋଟେ ଭିଡିଓ ହେଇଛେ, ଚିକେନ ପିସ୍ ଦେବେ ତ। ଓକେ। ଚିକେନ ପିସ୍, ଆମୁଲ ଖାଇବା ଖାଇବା ଲୋକ। Oh my God. ଆଜ୍ଞା, ହାର୍ଡ ପିସ୍ ଖାସନ୍। ଆଜ୍ଞା, ମୁଇଁ ହାର୍ଡ ପିସ୍ ଟିକେ ଖୋଇ ଦଉଛେଁ। ହଁ। ଖାଇଦେବେ। ଲେକିନ୍ ନୁନ୍ ଟିକେ କମ୍ ଅଛେ, ଟିକେ ଦେଲେ ଭଲ୍ ଲାଗେ। ନୁନ୍ ଟିକେ ଦିଅ। ତ ଆମେ ଖାନା ପିନା ରେଡି ହେଇଗଲା ସବକଟା, ଖାନା ପିନା ଖାଇ କରି ଏଇଟା ଏବେ ସେ ଝରଣାକେ ଯିମୁ। ଆଉ ସୁରେନ୍ଦ୍ର ଦାଦା ଦେଖ ନାରାଜ ହେଇଯାଇଛନ୍ତି ଭିତରକେ ଯିବାର ଲାଗି। ସୁରେନ୍ଦ୍ର ଦାଦା, ଚାଲ, ଆମେ ଜମା ଟିକେ। ନାଇଁ, ମୁଇଁ ନାଇଁ। ସେମାନେ ନାଇଁ ଗାଧେ ବୋଲି କହୁଛନ୍। କୃଷ୍ଣା ଦା ପୁରା ଫର୍ମରେ ଅଛନ୍ ଗାଧବାର୍ ଲାଗି। ଆକ୍ଚୁଆଲି ଆମେ ଗାଧିକିନା ଆଇଛୁଁ, ଫିର୍ ବି ଇ ଯେନ୍ ଭଳିଆ ଗଦଗଦା ଅଛେ, ଏତେ ସୁନ୍ଦର ଲାଗୁଛେ, ଆମକୁ ପୁରା ନ୍ୟାଚୁରାଲ ହରିଶଙ୍କର ଆଇଲା ଭଳିଆ ଲାଗୁଛେ। ଆମେ ଇନେ ସରଲା ସରଲି କରି ପାରମା, ଗାଧି ପାରମା, ବହୁତ ଏନ୍ଜୟ ଅଛେ ଇନେ, ସେଥିର୍ଲାଗି ଆମେ ଟ୍ରାଏ କରବାର୍ ଲାଗି ଚାହୁଁଛୁଁ। ଆଉ ତ ଗାଇସ୍ ଦେଖ, ପୁରା ବହୁତ ଗାଡ଼ି ଆଇଛେ ୟାର, ବହୁତ ଗାଡ଼ି ଆଇଛନ୍ ନିକେ। ଆଉ ମୁଇଁ ଚଷମାଟେ ଲଗେଇ ପାର୍ଟି ବାଲେ। ଆଉ ତାର ସାଙ୍ଗେ ଅଛେ ସବୁ R15 ଗୋଟେ। ସର୍ଭିସ ମ୍ୟାନ୍ ମାନେ ଏଇଟା। ସର୍ଭିସ ମ୍ୟାନ୍ ମାନେ। ସଣ୍ଡେ ମିଲଲା। ସଣ୍ଡେ ଆଜି ଅଛି। ମାନେ ଯେନ୍ଟା ସର୍ଭିସ କରୁଥିଲେ, କମ୍ପାନୀ ହଉ କି ଗଭର୍ଣ୍ଣମେଣ୍ଟ ଜବ୍ ହଉ, ସେମାନେ ସବୁ ଛୁଟି ମିଲଲା ଆଜି। ତ ବର୍ତ୍ତମାନ ଏଇଟା ଟିକେ ଏନ୍ଜୟ କର୍ ଲାଗି ଆସିଛନ୍। ତ ଗାଇସ୍, ବ୍ୟାକ୍ କ୍ୟାମେରା ଦେଖି ପାରୁଥିବ, ଆମର କାରଟା ସେନା ଖାଡ଼ା ହେଇଛେ। ଆଉ ଏବେ ସେଲଫି ଟିକେ ନେଇଯିମା ସବୁ ଲୋକ ମିଶିକରି, ଫଟୋ ଫଟୋ ଆଇଲା ପରେ ତ ଭଲ ଲାଗବା। କଳାକାର ବୋଲାବା। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆଜ୍ଞା। ମୁଇଁ ସବୁ ଆମର ଯେନ୍ ପଶ୍ଚିମ ଓଡ଼ିଶା ଜେସିବି ଚାଳକ ସଂଘର ସଦସ୍ୟମାନେ ଅଛନ୍, ସେମାନକେ ଅନୁରୋଧ କରବି, ଇ ଭିଡିଓକେ ଲାଇକ୍ କରବେ ଆଉ କମେଣ୍ଟ କରବେ ଆଉ ସେୟାର କରବେ। ଜୟ ମା ସମଲେଇ। ଜୟ ଜଗନ୍ନାଥ। ତେଣୁକରି ଆସିଥିଲେ ଆମେ କଳା ଧଳା କାର୍ ଦୁଇଟା ନେଇକରି। ଆରୁ କାଣା କହିବେ, ବହୁତ ଦିନ ପରେ, ବହୁତ ଦିନ ପରେ ଆମେ ଚାହୁଁଥିଲୁ ଗୋଟେ ଛୁଟି ମିଲବା, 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 ମିଲବା ବୋଲି କରି। ହେଲେ ଆଜି ବହୁତ ଦିନ ପରେ ଆମେ ବହୁତ କଷ୍ଟ କରି ଆମେ ଛୁଟି ମିଲେଇଥିଲୁ। ଆର୍ ଏତିକି କଷ୍ଟ କରି ଭିଡିଓଟା ବନେଇଥିଲୁ। ତେଣୁକରି ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରୁନ୍। ତ ଆମର ଭୋଜି ସରିଗଲା ଆଜି ଦିନଟା ବହୁତ ଖୁସି ବାସିରେ। ଆଉ ଗାଡ଼ିଟା ଷ୍ଟାର୍ଟ ବି କରିକିନା ଏବେ ଯିମା ଘରକେ। କୃଷ୍ଣା ଦାକେ ଟିକେ ଦେଖେଇ ନିଅ, ବେଲ୍ଟ ଫେଲ୍ଟ ବାନ୍ଧିକି ପୁରା ହ୍ୟାଣ୍ଡସମ୍ ବୟ। ଆଉ ସିଆଡ଼େ ଆମର ହର ଭାଇ ଅଛି। ସୁରେନ୍ଦ୍ର ଦା, ଗାଡ଼ି ବ୍ୟାକ୍ କର। ତ ବର୍ତ୍ତମାନ ଏବେ ଗାଡ଼ି ବ୍ୟାକ୍ କରୁଛନ୍। ବର୍ତ୍ତମାନ ଗାଡ଼ି ବ୍ୟାକ୍ କରୁଛନ୍, ଦେଖିପାରୁଥିବେ। ଓ ଏବେ ଯିମା, ବାଏ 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 ବାଏ। ଆମର ହର ଭାଇକେ ଦେଖ, ଏଛେନ୍ ପତେ ବି ସେମାନେ। ତ ବେଶୀ କରି କ୍ୟାମେରାମ୍ୟାନ୍ ଫୋକସ୍ କରୁଛନ୍ ଆମର ହର ଭାଇ। ଢୁକ୍, ଢୁକ୍, ଢୁକ୍। ପୁରା ଢୁକ୍। ତ ଫାଇନାଲି ଗାଇସ୍, ଆମେ ବାହାରି ପଡୁନା ମୂଷାନାଳରୁ। Bye bye. ହେଲା? ଗ୍ଲାସ୍ ଲକ୍ କର।